ରାଧେ ରାଧେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆଜିକା ଦିନ ହେଇଯାଉଛେ ଏଇଟା ମଙ୍ଗଳବାର। ଆଉ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ଚ୍ୟାନେଲରେ ଯେନ୍ମାନେ ନୂଆ ହେଇକି ଯୁଡ଼ିଛନ୍, ଟିକେ ସବସ୍କ୍ରାଇବ୍ କରିଦଉନ୍। ଭିଡିଓ ଦେଖବାର ଆଗରୁ କହୁଛେଁ, ସବୁଦିନ ବି କହେସି। ଆଉ ଏହା ହେଇଗଲାନ 2-3 ଦିନ ମୋର୍ ଭିଡିଓ ଟିକେ ନି ଆସୁଥାଇ। ଆଉ ଆଜି ଗୁଟେ ଫିର୍ ଭିଡିଓ ଆସବା। କେନ୍ ଭିଡିଓ ଯିବା କହେମି, କେନ୍ଟା ଏଡିଟ୍ କରମି, ଅଧା ଏଡିଟ୍ କରିକରି ରଖିଦେଇଛେଁ। ଆମେ ବୁଲି ଯାଇଥିଲୁ ସାଙ୍ଗମାନେ ତିନିଟା ଫ୍ୟାମିଲି ହେଇକରି, ଇନେ ଏକା, ଇନେ ବଲାଙ୍ଗୀରରେ ଏକା ହୋଟେଲ ଗୁଟେକେ ଯାଇଥିଲୁ ସନ୍ଧ୍ୟାରେ। ତ ସେ ଭିଡିଓ ଦେମି, ବହୁତ ଛୋଟ ଭିଡିଓଟେ ସେଟା, ସେଟା ଫାର୍ଷ୍ଟ ଦେମି। ଆଜି ଏଡିଟ୍ କରମି ଆଉ ରହିଯାଇଛେ, ଯେତେବେଲେ ହେବା ଆଜି ଏକା ପକେଇଦେମି ନ, ଟାଇମ୍ ତ କହି ନି ପାରେ। ବାକି ମୁଇଁ ଟାଇମ୍ ନି ବି ଦେଖେଁ, ଯେତେବେଲେ ସୁବିଧା ହେଲା କରସି ଆଉ ସିଧା ଭିଡିଓ ପକେଇ ଦେସି ଏଡିଟ୍ କରିକରି। ତ ଇହାଦେ ମୋର୍ ରନ୍ଧାବଢ଼ା ଅଛି, ପୂଜା ପୂଜି ସରିଛି, ବାବୁ ସ୍କୁଲ ଯାଇଛେ। ତ ଚ୍ୟାନେଲରେ ଯୋଡ଼ି ହେଇଥାଉନ୍, ଲାଷ୍ଟ ତକ୍ ଦେଖୁଥାଉନ୍, ଭଲ୍ ଲାଗ୍ବା। ସ୍କିପ୍ କରିଦେଲେ ତ ଜାନି ନି ପାର। ଆଉ ଇହାଦେ ଷ୍ଟାର୍ଟ ହେବା ସବୁ କାମ୍। ଚାଲୁନ୍, ପହେଲା ମୁଇଁ ରନ୍ଧା ବଢ଼ା କାଣା କାଣା କରୁଛେଁ, କାଣା ନି ସବୁ ଟିକେ ଟିକେ ଦେଖାମି। ଆଜି ଶାଗ୍ ରାନ୍ଧମି, ବାଇଗନ୍ ଭର୍ତ୍ତା କରମି, ଆଉ କାଣା କରମି ଯେ, ଚାଲୁନ୍ ଦେଖଉଛେଁ। ଆଉ ବାବୁ ତ ଯାଇଛେ ସକାଲୁ ସ୍କୁଲ ଗଲା ପହେଲା। ଆଉ ଥଣ୍ଡା, କେତେ ଥଣ୍ଡା ଲାଗଲାନ ଏଇଟା ସକାଲୁ ପୁରା ଉଠଲା ବେଲେ, ବାପରେ, ଯେତେ ଥଣ୍ଡା ବଢ଼ିଗଲାନ। ଏଇଟା ହେଇଗଲାନ 5-6 ଦିନ ଥଣ୍ଡା ବହୁତ ବଢ଼ି ଯାଇଛେ। ତ ଇଟା ଦେଖୁନ୍, ଇହାଦେ ନିକେ ମୁଇଁ ଶାଗ୍ ବାଛୁଥିଲି, ଭାଜି ଶାଗ୍ ଇଟା, ଆଉ ପୁରା ଫ୍ରେଶଟା ନାଇଁ ସେ ବି ହେଲାନ, କାଁ ହେଲେ ଦିନେ 2 ଦିନ ହେନ୍ତା ଲାଗୁଛେ ଟିକେ, ଫ୍ରେଶ୍ ଏନ୍ତା ତ ନି ଦିଶବା। ଆଉ ଇଆଡ଼େ ଦେଖଉଛେଁ, ଦେଖୁନ୍, ତାର୍ କେତେ ଇଟା ଢେଣ୍ଟି ବାହାରିଛେ ଯେ ବିଲକୁଲ ନି। ଇଟାଟା ଦେଖୁନ୍, କାଣା କେ ଲଗାବ ଇଟା। ହେତେ ଟିକେ ଭଲ୍ ଶାଗ୍ ନି ସେ। ତ ଏତେ ଇଟା ସବୁ ବାହାରିଛେ, ସିଝେବେନି, ଘଣ୍ଟା ଘଣ୍ଟା କେତେ ବସିଥିଲେ ବି ନାଇଁ ସିଝେ। ତ ଇଟା ସବୁ ବାଛି ବାଛି ଇହାଦେ ବାହାର କରିଛେଁ, ଧୁଇମି ଇଟା, କାଟମି ଆଉ ରାନ୍ଧମି। ଗାଁରୁ ଆଜି ସକାଲୁ ଇଟା ପଠେଇ ଦେଇଥିଲେ। ଇଟା ସ୍କୁଲରୁ ଆସଲା ବେଲେ କାଣା କାଣା ଘିନି ଆନିଛି ଯେ। ଏଥିରେ କାଁ କର୍ମା ଇଟା? ପଇସା ଗଲା ବା ଗଲୁ ନା ବେଟା? କେନ୍ ବାଟୁ ତୋର ବାଟ ଅଛି ଦେଖା। ଇଆଡ଼େ, ଇଆଡ଼େ ଦେଖେଇ ଦେ। ଏ ଦେ, ଦେ ବାଟ ଦେ। ଟଙ୍କା, ହେ ଟଙ୍କା ମାନେ ନି ଗଲା। ଇଟା ମାନେ ନି। ଏ ବଡ଼ ବଡ଼ଟା ଖାଲି ଗଲା ମା। ଆ ହେତିଟା ସବୁ ଗଲେ ଦେମା, ଆନ୍। ଇଆଡ଼େ ନି ରଖ, ମାଟିର ଇଟା। ପହଲା ଆମେ ଇଟା ହିଁ ଅଛି ନି କରି। ଇଟା ମାନେ ପହଲା ରଖିଦଉ। ଇଟା କେନ୍ତା, ଇଟା ଗୋଟେ କେତେ ସୁନ୍ଦର ଦିଶୁଛେ ରେ, ପ୍ୟାରଟ୍। ଇଟା କେନ୍ତା ସୁନ୍ଦର ଦିଶୁଛେ ନା ବେଟା? ଏ ଟୁଆଁଟେ ମାନେ ନି ଗଲୁ, ନି ଗଲା ବେକାରେ। ତ ବାବୁ ସ୍କୁଲରୁ ଫିରଲା ବେଲେ ଥରେକେ ହେଟା ତିନିଟା କୋବି ଘିନି ଆନିଛି, ଏଥିରେ ଖୁଚୁରା ପଇସା ଗଲା ବା। ତ ଏଇଟା ଫୁଲକୋବି, ପିଆଜ ଆଉ ଟମାଟୋ ଟିକେ ପହେଲା ଭାଜି ଦଉଛେ। ଏଟା ମସଲା ବି ଲୁନ୍ ଟିକେ ଦେଇଛେଁ, ହଲ୍ଦି, ଲୁନ୍। ହେଇଛେ ଶାଗ୍, ଶାଗ୍ ରାନ୍ଧି ସାରିଲିନ। ଆଉ ଏଇଟା ହଉଛେ ଡାଲି। ଆଜି ପୁରା ବହଲା ଡାଲମା, ଏଥିରେ ଅମୃତଭଣ୍ଡା, ମିଲ୍ ମେକର୍, ଆଲୁ ସବୁ ପଡ଼ିଛି। ବାଇଗନ୍ ଭର୍ତ୍ତା ବି ରେଡ଼ି ହେଇଗଲା। ଫୁଲକୁବି ପଡ଼ିଛି, ପିଆଜ, ଟମାଟୋ, ଧନିଆ ପତର୍, ଆଉ ଇଟା ନିକେ ବହୁତ ଟେଷ୍ଟି ଲାଗ୍ସି ଏନ୍ତା କରି ବାଇଗନ୍ ଭର୍ତ୍ତା ବନାଲେ। ଆଜି ନିକେ ଘରେ ଲାଇନ୍ ନାଇଁନ, ସକାଲୁ ଲାଇନ୍ ଗଲାନ, 8 ବଜେ ଗଲା, ଆଉ 5 ବଜେ ଆସ୍ବା। 8ରୁ 5 ବଲାଙ୍ଗୀରରେ ଲାଇନ୍ କଟିଛେ। ତ ବାଲ୍ଟିନେ ନ ପାଏନ୍ ଥିଲା, ତ ସେଥିରେ ଇଟା ମୁଇଁ ମାଜି ମୁଜା କରି ରଖିଦେଲି, କିସ୍ ପୁଛି ପୁଛା ଦେଲି, ସବୁ ସରଲା। ସରଲା ସବୁ କାମ୍। ଇହାଦେ ପାଏନ୍ ବି ଆଉ ନି ଆସ୍ବାନ, ପାଏନ୍ ସରିଗଲାନ। ବାକି ପାଏନ୍ର କାମ୍ ସବୁ ସରଲାନ, ଟେନସନ୍ ନିନ। 5 ବଜେ ଲାଇନ୍ ଆସ୍ଲେ ଯେ ସବୁ ଦରକାର ଅଛେ, ତ ଚଲବା ଇହାଦେ ପାଏନ୍ ସରଲେ ବି। ବଢ଼ିଆ ଦିଶଲା ତ ମୋର୍ ବେଟୁର ନୂଆ ସ୍ୱେଟର ନା ବେଟା? ଯା। ତ ଇଆଡ଼େ ବସେଇଛେଁ ମୁଇଁ, ଚା ବସେଇଛେଁ। ଆଉ ଏଥିରେ ନିକେ ଗୁରସ୍ ଥିସି, ତ ହେଥିର୍ ଲାଗି ଏଥିନେ ବସେଇ ଦେଇଛେଁ। ଆଉ ଗୁଟେ ଜିନିଷଟେ ଇହାଦେ ଭାଜ୍ମି, ଆଉ କାଣା ଭାଜ୍ମି ଚାଲୁନ୍ ଦେଖଉଛେଁ। ନିକେ ଜୁଆଣି, ଏଥିରେ ଲୁଣ ଦେଇକରି, ଇଟା ଲୁନ୍ ଦେଇକରି ବତରେଇ କରି ଇଟା ବାହାରେ ଶୁଖା। ଇହାଦେ କଢ଼େଇରେ ଭାଜ୍ମି। କଞ୍ଚା ଜୁଆଣି ଇଟା ଲୁନ୍ ଦେଇକରି ବାହାରେ ଇଟା ଶୁଖେଇଥିଲୁ। ତ ଦେଖୁନ୍, ଇହାଦେ ଜଷ୍ଟ ଇଟା ଭାଜି ସାରଲି, ଆଉ ଧରିକି ଦେଖେଇ ଦଉଛେଁ। ଦେଖୁନ୍, ବଢ଼ିଆ ହେସି ଭାଜି ହେଇଛି, ପୁରା ଲୁନ୍ ଦେଇକରି ଶୁଖା ହେଇଥିଲା, ତ ଲୁନିଆ ଲୁନିଆ ବି ଲାଗୁଛି। ଏଟା ଡବାରେ ଟିକେ ଥଣ୍ଡା ହେଇଯିବ, ଡବାରେ ଭରମି। ଇହାଦେ ଇଟା ମୁଇଁ ଚାଉଲ୍ ବରା ଖାଇମି। ଦେଖୁନ୍, ବାବୁର୍ ଲାଗି ଅନା ହେଇଥିଲା, ଅଧା ଖାଏଲା, ଆଉ ମୁଇଁ ଇହାଦେ ଇଟା ଖାଇମି। ଚା ଟିକେ ପିଇଲି, ଆଉ ଗରମ ଗରମ ଚାଉଲ୍ ବରା, ଗରମ ଅଛି ପୁରା। ତ ଇହାଦେ ସନ୍ଧ୍ୟାରେ ମୁଇଁ ଟିକେ ଦୁର୍ଗା ମନ୍ଦିର ଆସିଥିଲି, ମଙ୍ଗଳବାର ଥିଲା। ତ ମନ୍ଦିରରୁ ସିଧା ଆମେ ଟିକେ ମାର୍କେଟ ଆଡ଼େ ପଲେଇ ଆସ୍ଲୁ। ଆଉ ଆମେ ବହୁତ ହରବରରେ ଥିଲୁ ଆଜ୍ଞା, ଆଜି ରାତିରେ ଯିବାର ଥିଲା 9 ବଜେ ଆଡ଼େ। ତ ଜଲ୍ଦି ଜଲ୍ଦି ଟିକେ ଯାଉଥିଲୁ, କାମ ଯେନ୍ଟା ବି ଥିଲା ସାରି ଦଉଥିଲୁ। ଆଉ ରୁମାଲ କେତେ ଟାଙ୍କୁ ନେବାର ଥିଲା ଆଜ୍ଞା, ଧରସନ୍ ରୁମାଲ ତାଙ୍କର ପସନ୍ଦ, ତ ସେ ବାଛୁଥିଲେ ଏଇଟା ତାଙ୍କର ଲାଗି। ତାପରେ ପଲେଇ ଆସ୍ଲୁ ଏଇଟା ଦେଖୁନ୍ ଆମେ ମିଠା ଦୁକାନ, ଆଉ ବହୁତ ବଡ଼ ଅଛି ଇନେ, ଆଉ ବହୁତ ଭେରାଇଟିର ମିଠା, ଯେନ୍ଟା ବି ଦରକାର ସେ ମିଠା ମିଲିଯିବା। ଆଉ କିଛି ନମକିନ୍ ଜିନିଷ୍ ଇଆଡ଼ୁ ସିଆଡ଼ୁ ଟିକେ ନେଲୁ। ଠିକ୍ ଅଛି। ଖାଇସି। ଚିପ୍ସ। ହଁ, ରଖିଦେ। ଚାଲ୍ ଯିମା, ଚାଲ୍। ତ ଇଟା 10-15 ମିନିଟ୍ ଲାଗି ବାବୁ ପାର୍କ ଯିମି ବଏଲା। ତ ଆମେ ଇଟା ଚିଲଡ୍ରେନ୍ ପାର୍କ ଟିକେ ପଲେଇ ଆସ୍ଲୁ। ଆମେ ବସିଥିଲୁ, ବାବୁ ଇଟା ଟିକେ ଇନେ ସଡ୍ଡୁ ଥିଲା। ତାହାକେ ବୁଲବାର୍ ଖେଲବାର୍ ଜାଗା ହେଇଗଲେ ଗୁଟେ ଜାଗାରେ ରହେ ନାଇଁ, ସବୁଆଡ଼େ ଦୌଡ଼ି ଦୌଡ଼ି ଖେଲବା। ତ ଇଟା ସବୁ ତାର୍ ଖେଲାଖୁଲି ଟିକେ ଇନେ ଚାଲଲା। ଦେଖୁନ୍ କେନ୍ତା ଦୌଡୁଛେ। ବେଗ୍ ଦେଖୁନ୍ ମୋର୍, ସବୁ ସାମାନ ଧରିକରି ମୁଇଁ ବସିଛେଁ। ବାବୁ ଖେଲୁଛେ ସାମନାନେ। ଇଟା ବେଗ୍‌ରେ ଇଟା ସବୁ ମିନ୍କି ଆଉ ମ୍ୟାଗି ଇଆଡ଼ୁ ସିଆଡ଼ୁ ଅଛେ। ତ ଇଟା ସବୁ ଦରକାର ଜିନିଷ୍ ମାନେ ଆନିଛେଁ, ଗାଜର, ଶିମଲା ମିର୍ଚି, କୁନ୍ଦୁରୁ, ଅଦା। ରଖମା, ସବୁ ପଛେ ରଖମି ଲୋ। ଆଉ ଗୁଟେ ଜିନିଷ୍ ଆନିଛେଁ ଦେଖ, ଅଏଲା। ଏଟା ଦିନକୁ ଗୁଟେ ଖାଇଲେ ବହୁତ ଭଲ୍ ଆମର୍ ଦିହିର୍ ଲାଗି। ଏତେ ଆନିଛେଁ। ତ ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। କାଲି ଗୁଟେ ଫିର୍ ନୂଆ ଭିଡ଼ିଓରେ ଦେଖା ହେମା। ରହୁଛେଁ। Good night, bye bye.